ମୁଇଁ ଜାନିଛେଁ, ଇହାଚିନି ମୋର୍ ଭିଡିଓକେ କେହେ ନି ଦେଖବାର୍। ଏନ୍ତା ବି ଦିନ୍ ଆଏବା ଯେ ମୋର୍ ଭିଡିଓକେ ଯିଏ ହେଲେ ତ ଦେଖବା। ହ୍ୟାଲୋ, ମୁଇଁ ଶୁଭମ, ମୋର୍ ଗୁଟେ ନ୍ୟୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ତ ଇଟା ଦେଖ, ମୁଇଁ ଆଜକା ଆଇଛେଁ ଗାଏ ଚରେଇ। ତ ଦେଖି ପାରୁଥିବ, ଇଟା ଗାଏମାନେ ଚରୁଛନ୍। ତ ମୁଇଁ ବି ଆମର୍ ଗାଏକେ ଚରେଇ ଆନିଛେଁ। ଇହାଚିନି ଭିଡିଓ ସୁଟିଂ କରୁଥିଲି, ଓ ଗାଏମାନେ କେନ୍ ଆଡ଼କେ ପଲେଇଗଲେ ଯେ ନି ପାଏବାର୍। ତ ନୁରୁଛେଁ, ଇଟା ଦେଖି ପାରୁଥିବ। ତ ଇଆଡ଼େ ଚରୁଛନ୍ ଇଟା ଗାଏମାନେ। ତ ଦେଖି ଦଉଛେଁ ଆମର୍ ଗାଏମାନେ ଅଛନ୍ କି ନି ଯେ। ତ ଇନ ବି ନେଇନ ଆମର୍ ଗାଏମାନେ, ଦେଖଲି ନ, ନେଇନ। ତ ଇଟା ଅଲଗା ଲୋକର୍ ଗାଏମାନେ ଚରୁଛନ୍ ଇଆଡ଼େ, ଦେଖି ପାରୁଥିବ। ତ କ୍ୟାମେରା ଅଫ୍ କରି କରି ନୁରଲି ବେଲକେ ଗାଏମାନକେ ପାଏଲି, ଇଟା ଦେଖି ପାରୁଥିବ। ତ ଇନ ଚରୁଛନ୍ ଆମର୍ ଗାଏମାନେ। ତ ଦେଖ, ଇଟା ମୋର୍‌କେ କେନ୍ତା ଦେଖୁଛେ, କାଁ କରୁଛେ ବୋଲୁଥିବା। ମତେ ମ୍ୟୁଜିକ୍ ବହୁତ ପସନ୍ଦ, ତ ହେଥିର୍ ଲାଗି ବଲିଉଡ୍ ହଉ କି ଅଲିଉଡ୍ ମ୍ୟୁଜିକ୍‌ରେ ଏଡିଟିଂ ହିଁ କରସିଁ, ଯେ ଫୁଲ୍ ମ୍ୟୁଜିକ୍‌ରେ ଏଡିଟିଂ ନି କରିପାରେ। କେଁ ହେଲା ଯେ ବେଲେ କପିରାଇଟ୍ ବି ପଲେଇ ଆସିପାରେ। ତ ଦେଖ, ଇଟା ଜଙ୍ଗଲ କେନ୍ତା ଅଛେ ଯେ। ତ ଆଜିର ଭିଡିଓ ଠିକ୍ ଠିକ୍ ଥିଲା କି ନି ଯେ କମେଣ୍ଟ କର। ଭିଡିଓ ଭଲ୍ ଲାଗିଛେ ବେଲେ ଲାଇକ୍ କର, ଆଉ ଆଗକେ ଭିଡିଓ ଦେଖବାର୍‌କେ ଚାହୁଁଛ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର। ମୁଇଁ ଶୁଭମ, ମିଲମି ଆଉ ଗୁଟେ ନ୍ୟୁ ବ୍ଲଗ୍‌ରେ।